ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେ ଆପଣମାନଙ୍କୁ ଆମ ଚ୍ୟାନେଲ୍ କୁନି ସମ୍ବଲପୁରୀ ବ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ହି ବଢ଼ିଆ ଥିବେ, ମୁଇଁ ବି ଭଲ ଅଛେ। ଆଉ ନି ଇହାଦେ, ଆଉ କିନି ଆଜି ଦିନ ହଉଛେ ଗୁରୁବାର, ଆଉ ଆମେ ଇଟା ବାହାରି ଗଲୁନ ଇହାଦେ। ଆଜି ଆଗନି ତିନି ଚାରିଟା କାମ ଅଛେ, ହେଲେ ଫେନ୍ ଆମର୍ ଗାଁ ଯିମୁ। ତ ଦେଖୁନ୍, ଫେନ୍ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। କେନ କେନ ଯଦି ଭିଡ଼ିଓ ହେଇପାରବା ବୋଲେ ମୁଇଁ ସୁଟିଂ କରମି। ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆଉ ଭଲ ଲାଗଲେ ପ୍ଲିଜ୍ ଭିଡ଼ିଓ ଲାଇକ୍ କରବେ, ସେୟାର କରବେ, ମୋ ଚ୍ୟାନେଲ୍ ଯେନ୍ମାନେ ବି ଅଛନ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ନିକେ ପହିଲା ନୋଟିଫିକେସନ୍ ପହଞ୍ଚିଯିବା, ଆପଣମାନେ ପହିଲା ଆମର ଭିଡ଼ିଓ ଦେଖିପାରବେ। କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଚାଲୁନ୍ ଫେନ୍ ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଏଇଟା କିନି ଆମେ ଅଧା ଧରିଥିଲୁ, କିନି ମୁଇଁ ସୁଟିଂ କରୁଛେ ବାବାନି ମନ୍ଦିର। ତ ଦେଖୁନ୍, ଜଗନ୍ନାଥ ମନ୍ଦିର ଗଲା ଯେ, ଆଉ ଇନ କିନି ପାଖେ ବିହାଟେ ହଉଥିଲା। ମୁଇଁ ସେ କାଟିଦେନି, ଭିଡ଼ିଓ ସୁଟିଂ କରିଥିଲି, ବାକି ନି ଦେଇ। ତ ଏଇଟା ଆମେ ଯାଉଛୁଁ, ଦେଖୁନ୍ ନା, ବନ୍ଧଟେ ପଡ଼୍ସି ଇନ। ତ କେନ୍‌କେ ଯାଉଛୁଁ ଆମେ, କାଣା କରୁଛୁଁ, ଆପଣମାନେ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଭିଉ ଦେଖୁନ୍, ପୁରା କେତେ ସୁନ୍ଦର ଦିଶୁଛେ ଯେ ସବୁଆଡ଼ୁ। ଆର୍ ରାସ୍ତା ତ ପୁରା କ୍ଲିନ୍ ହେଇଛେ ଦେଖୁନ୍। ଆଉ ଏଇଟା ଟୁକେଲ୍ ମାନେ ଯାଉଥିଲେ କଲେଜ। ତ ଏଇଟା କିନି ଆମେ 11 ବଜେକେ ବାହାରିଛୁଁ। ତ ବହୁତ ଟିକେ ଲେଟ୍ ହେଇଯାଇଥିଲା ନା, ସକାଲୁ 8-9 ବଜେ ଯିବାର କଥା। ତ ଦେଖୁନ୍, ଏଇଟା କେତେ ପୁରା ଟୁକେଲ୍ ମାନେ କଲେଜ ଯାଉଛନ୍। ଏଇଟା 11 ବାଜିଥିଲା ନ, ଏଇନୁ ବହୁତ ପୁରା ଖରା ହଉଛେ। ଆଉ ଏଇଟା ଦେଖୁନ୍, ଆମେ ପେଟ୍ରୋଲ ହେନୁ ପେଟ୍ରୋଲ ଭରୁଛୁଁ। ଆଉ ଏଇଟା କିନି କ୍ୟାମେରା ତା ସେ ଅନ୍ ହେଇଥିଲା ବୋଇଲେ କିନି ମୁଇଁ ଏଇଟା ଦେଇ ଦଉଛେ ଭିଡ଼ିଓ। ଆଉ ସେନୁ ଏଇଟା ପଲେଇ ଆସିଲୁ। ଆଉ ଏଇଟା କିନି ଦେଖୁନ୍, ସେ ଚାଷ୍ କେନ୍ତା ହେଇଛେ ଯେ। ଆଉ ଏନ ଗୋଟେ ଏନ୍ତା କାଁ ଥିଲା ଦେଖୁନ୍, ଭିତରକୁ ପ୍ରବେଶ ନିଷେଧ ଲେଖା ହେଇଥିଲା ଏନ। ହଁ, ପୁରା କେନ୍ତା ଲାଗୁଛେ। ତ ଏଇଟା ଫେନ୍ ଆମେ ଯାଉଛୁଁ, ଯାଉଛୁଁ, ଯାଉଛୁଁ। ମାନେ ଦେଖୁନ୍ ପୁରା। ତ ଦେଖୁନ୍, ଏଇଟା କିନି ପହଞ୍ଚି ଆସିଲୁନ ଆମେ ବରପାଲିକେ। ଆଉ ଇହାଦେ ଆମର୍ କାମ୍ ଇନ ସାରିକରି ତାପରେ ଆମେ ଯିମୁ ଇହାଦେ ହୋଟେଲକେ ଖାଇ। ଏଇନ କିନି 2 ବାଜିଥିଲା ନା। ଏଇଟା ଦେଖୁନ୍, ଆମେ ଅଛୁ ହୋଟେଲ। ତ ଏଇଟା ଆମେ ଅଛୁ ଇନ ହୋଟେଲ ନ, ସମ୍ରାଟ ହୋଟେଲ, ବରପାଲି। ତ ଆମେ ଇନ ଖାଇ ଖୁଆ କରି ଫେନ୍ ଯିମୁ ଇହାଦେ ବାହାରମୁ। ତ ଦେଖୁନ୍, ଖାଇ ଖୁଆ ସାରିଲୁ, ଏଇଟା ବାହାରେ ମୁଇଁ ସୁଟିଂ କରୁଥିଲି। ଆଉ ମୁଇଁ କିନି ବିରିୟାନୀ ଖାଇଲି, ସାଧା ଭେଜ୍ ବିରିୟାନୀ, ଆଉ ତାମାନେ କିନି ଚିକେନ୍ ବିରିୟାନୀ ଖାଇଲେ। ତ କିନି ମୁଇଁ କିନି ଖାଇଲି ଟିକେ, କିନି ଭଲ୍ ନି ଲାଗଲା ବୋଇଲେ କିନି ତାମାନେ ଖାଇଦେଲେ। ଆଉ ମୁଇଁ ଫେନ୍ ସାଧା ଭାତ ଦାଇଲ ଖାଇଲି, ତରକାରୀ, ଚିପ୍ସ। ତ ହେନ୍ତା କରି କରି ଖାନା ସରଲା ଆମର୍। ଆଉ ଏଇଟା ଆମେ ପଲେଇ ଆସିଛୁଁ। ଆଉ ମହଦା ହସ୍ପିଟାଲରେ ଟିକେ କାମ୍ ଥିଲା ବୋଇଲେ କିନି ଡକ୍ଟର ସେନ କିନି ବନ୍ଦ କରିଦେଇଥିଲେ ନା, ବୋଇଲେ ଆମର୍ ଯିବା କିନି ପୁରା ଲେଟ୍ ହେଇଥିଲା ନା, ବହୁତ ପୁରା ଲେଟ୍ ହେଇଥିଲା। ବୋଇଲେ କିନି 4 ବଜେ ଆସ୍ବେ ବୋଲି କହିଲେ, ତ ଫେନ୍ 2 ଘଣ୍ଟା ନି କାଁ ଅଟକିମୁ ବୋଇଲୁ, ଫେନ୍ ଆମର୍ ଗାଁ ଯିବାର ଥିଲା ତ ସେଥିର୍ ଲାଗି। ଆଉ ଏଇଟା ଆମେ ନି ଅଟକିନ, ଫେର୍ ବି କିନି ଅଧା ଘଣ୍ଟା ବସ୍ଲୁ ସେନ, ଭଲ୍ ଲାଗଲା ଛେଁ ତଲେ ଯେ। ଆଉ ଏଇଟା ଆମେ ଆସ୍ଲୁ ଇହାଦେ। ତ ହେନ ଆମେ ଅଧା ଘଣ୍ଟା ବସ୍ଲୁ ଆଉ କିନି ପଲେଇ ଆସ୍ଲୁ ଏଇଟା। ଆଉ ଫେନ୍ ହେଇକିନି ସକାଳ କିନି ଫେନ୍ ବାହାରି କରି ଫେନ୍ ଆମର୍ ଗାଁ ଯିମୁ। ତ ହେଥିର୍ ଲାଗି କିନି ଏଇଟା ଆମର୍ ହରବର ଏ। ତ ଦେଖୁନ୍, ଏଇଟା କିନି ଝିଲପିଆପାଲି ତକ୍ ଆମେ ଆସିଛୁଁ ଇହାଦେ। ଆଉ ଟିକେ ନ ଦୂର୍, ବେଶୀ ଦୂର୍ ନି ସେ, ପଲେଇ ଆସ୍ବାନ ଇହାଦେ ଆମର୍ ଗାଁ। ଦେଖୁନ୍ ପୁରା କେତେ ଖରା ହଉଛେ ଯେ ଦିପହରେ ଆସ୍ବାରଟା। ତ ଏଇଟା ଦେଖୁନ୍, ଭିଉ କେତେ ସୁନ୍ଦର ଦିଶୁଛେ, ପୁରା ଧାନ ଡୁଲି ମାନେ କିନି ସବୁ କାଦୋ କରିଛନ୍ ପଲ୍ହା ରୁଇବାର ଲାଗି। ସବୁଆଡ଼େ ପୁରା ପେନ୍ ପେନ୍ ଅଛେ ଖାଲି। ଏଇଟା କିନି ଦେଖୁନ୍, ପଲ୍ହା ପକେଇଛନ୍, ପୁରା କୁଡ଼ି କୁଡ଼ି ହେଇଛେ, ବହୁତ ସୁନ୍ଦର ଦିଶୁଛେ। ଏନ୍ତା କିନି ଖେତ୍ ଖଲାର ଭିଉ ଦେଖିଲେ କିନି ପୁରା ବହୁତ ବଢ଼ିଆ ଲାଗ୍ସି ବାଟେ ଆସ୍ଲେ ଗଲେ। ଆଉ କିନି ମୁଇଁ ଗଲା ବେଲେ କିନି ଆମର୍ ଗାଁର ଭିଉ ବି ଦେଖେଇଛେଁ। ଗାଁ ଭିତରକୁ କିନି ପୁରା ସୁଟିଂ କରତେ ଯାଇଛେଁ, ତ ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, କଣ୍ଟିନ୍ୟୁ କରୁନ୍। ତ ଆମର୍ ଗାଁର ଭିଉ ବି ଦେଖିପାରବେ। ଯେତେ ବୋଇଲେ କିନି ଆମେ ଯେତେ ରାସ୍ତା ଯାଇଛୁଁ କିନି, ସବୁ ବାଟରଟା ମୁଇଁ ସୁଟିଂ କରିଛେଁ, ଆଉ ଗଲି ଗଲି ଭିତରଟା ତ ନି କରି ହୁଏ। ତ ଦେଖୁନ୍, ଆଉ ଇ ଧାନ୍ ପଲ୍ହା ଦେଖୁନ୍, ପୁରା କେତେ ସୁନ୍ଦର ଦିଶୁଛେ ଭିଉ, ପୁରା ଗ୍ରୀନ୍ ଦିଶୁଛେ, ପୁରା ମସ୍ତ ଦିଶୁଛେ। ଆଉ ଇଟା ଆମର୍ ଗାଁର ଜୋର୍ ତକ୍ ପୁରା ପଲେଇ ଆସିଲୁନ। ଆଉ ଇ ଜୋର୍‌ର ଭିଉ ଦେଖୁନ୍, ପୁରା ବହୁତ ସୁନ୍ଦର ଦିଶୁଛେ, ପାଏନ୍ କେତେ ଯାଉଛେ ଦେଖୁନ୍। ବର୍ଷା ମାସେ କିନି ଆଉ ପୁରା କେତେ ନି କେତେ ଉପରୁ ପାଏନ୍ ଯାଏସି। ଆଉ ଅଟକି କିନି ସୁଟିଂ କରିଥିଲେ ପୁରା ବଢ଼ିଆ ହେଇଥିତା। ବାକି ଲେଟ୍ ହେବା ବୋଲି ନି ଅଟକିନୁ, ଆମେ ପଲେଇ ଆସିନୁ ଇଟା। ଆଉ ଇଆଡ଼େ ବି ଇଟା ସବୁ କେନାଲ୍ ଏରିଆ ତ ଦେଖୁନ୍, ପାଏନ୍ କେତେ ନି କେତେ ପୁରା ଚାପୁଛେ। ଆଉ ହେଟା କିନି ଯେ ମନ୍ଦିରଟେ ଥିଲା, ସେଟା କିନି ବୁଢ଼ା ରଜା ଗୁଡ଼ି ଏ। ଏଟା ଦେଖୁନ୍, ମେଢି ମାନେ ସବୁ ଚରେଇ ଆନିଛନ୍। ତିନ୍ ଭାଇ ତ ସବୁ। ତିନ୍ ଭାଇ ଛେଲ୍ ଚରେଇ ଚାଲ। ଆଉ ଏଟା କିନି ଦେଖୁନ୍, ଅଧା କିନି ପଲ୍ହା ରେ ସେ ଆଉ ଅଧା କିନି କାଦୋ କରା ହେଇଛେ। ତ ଆଗକେ ଦେଖୁନ୍, ଭିଡିଓ କଣ୍ଟିନ୍ୟୁ କରୁନ୍। ମତେ କିନି ପୁରା କେତନି ଲୋକ୍ କହୁଛନ୍ ଭିଡିଓ ନି ବନାବାର୍ ବୋଲି କରି, ତ ମୁଇଁ ଭଲ୍ ଭଲ୍ କଣ୍ଟେଣ୍ଟ ନି ମିଲବାର୍ ବୋଲି ସେଥିର୍ଲାଗି ନି ବନାବାର୍ ବୋଲି କହୁଛେଁ। ଆମର୍ ସେନେ ପଚରୁଛନ୍ ଆଉ କିନି ଇନ ବି ଭଲ୍ ଭଲ୍ କଣ୍ଟେଣ୍ଟ ନି ହେଲେ ତ ଭିଡିଓ ବନେଇ ନି ହୁଏ। ତ ଏଇଟା ଦେଖୁନ୍, ଆମର୍ ଗାଁକେ ପଲେଇ ଆସିଲୁନ, ଏଇଟାକେ ମୁଇଁ ଗାଁ ଭିତରେ ପୁରା ସୁଟିଂ କରତେ ଯାଉଛେଁ। ଇନ କିନି ରାଇଟ୍ ସାଇଡ୍‌କେ କିନି ଗୁଟେ ରାସ୍ତାଟେ ଅଛେ ବୋଇଲେ କିନି ସେଟା କିନି ପଞ୍ଚାୟତ ଅଛେ ସିଆଡ଼େ, ସେନ ଗୁଟେ ଟିକରା ରହୁଛନ୍ ବୋଇଲେ କିନି ସିଆଡ଼େଟା ତ ସୁଟିଂ ନି କରି ହୁଏ, ସିଆଡ଼େ ଗଲେ ଯେ। ତ ଏଇଟା ମୁଇଁ ଗାଁ ଭିତରେ ସୁଟିଂ କରତେ ଯାଉଛେଁ। ଆଉ ଇନ କିନି ଏନ୍ତା ଟିକରା ଟିକରା ରହେସନ୍। ଦେଖୁନ୍, ଇଆଡ଼େ ଏଇଟା ଫାଲି ଅଛନ୍ କିନି, ବୋଇଲେ ଫେନ୍ କେତେ ଛଁଡ଼ିଆ ଯିବା, ଫେନ୍ ଘେ ଗାଁ ଭିତରେ ଆସ୍ବା। ତ ହେନ୍ତା ହେନ୍ତା କରିକି ଏଇଟା ଅଛନ୍ ସମସ୍ତେ ଗାଁର। ତ ଦେଖୁନ୍, ଏଇଟା ଏତ୍କି ଦୂର୍ ଘର୍ ପଡ଼ଲା, ଫେନ୍ ଖାଲି ଦେଖୁନ୍, ଖାଲି ଅଛେ, ଫେନ୍ ଘେ ଆଗକେ ଘର୍ ପଡ଼ବା। ତ ଏଇଟା ସବେ ଆନା ଯାନା ହଉଛନ୍, କେନାଲ୍ ଅଛେ ଲେଫ୍ଟ ସାଇଡ୍। ତ ଏଇଟା ଦେଖୁନ୍, ଗାଁ ଭିତରେ ମୁଇଁ ସବୁ ପୁରା ଲାଷ୍ଟ ତକ୍ ସୁଟିଂ କରତେ ଯିମି। ଆଉ ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ସେୟାର କରବେ, ମୋ ଚ୍ୟାନେଲ୍ ଯେନ୍ ମାନେ ବି ନୂଆ ଅଛନ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କ ନିକେ ପହେଲା ନୋଟିଫିକେସନ୍‌ଟା ପହଞ୍ଚିଯିବା, ଆପଣମାନେ ପହେଲା ମୋର୍ ଭିଡିଓ ଦେଖିପାରବେ। କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଏଇନା ଦେଖୁନ୍, ଏଇଟା ଗୁଟେ ଗଲିଆ, ସେ ଭିତରେ ବି ଘର୍ ଅଛେ। ଏଇଟା ହନୁମାନ ମନ୍ଦିର। ତ ଏନ୍ତା ଗଲି ଗଲି କରି ଅଛେ ଘର୍ ମାନେ ସବୁ ଭିତରେ ଭିତରେ। ଆଉ ଆଗକେ ବି ଅଛେ ତାଲି। ତ ଏଇଟା ମୁଇଁ ପହେଲା ଗାଁ ଭିତରକେ ସୁଟିଂ କରୁଛେଁ। ଇଟା ଗୁଟେ ଦେଖୁନ୍ ଗଲି ଅଛେ। ଆଉ ଆମରଟା ଗୁଟେ ଗଲି ଅଛେ। ଦେଖୁନ୍, ଇଆଡ଼େ ଗୁଟେ ଆର୍ ଆଗକେ ବି ଘର୍ ଅଛେ ତାଲି। ତ ଆଗକେ ଫେନ୍ କିନି ଗଲି ଅଛେ ତାଲି, ଲେଫ୍ଟ ସାଇଡ୍, ରାଇଟ୍ ସାଇଡ୍। ତ ଏତ୍କିଟା ଥିଲା ଆଜ୍ ଭିଡିଓ। ସରି।